ହେଲୋ ଦୋସ୍ତ, ଗୁଡ୍ ମର୍ଣ୍ଣିଂ। ଆଜକା ସକାଲୁ ଇଟା ଆଜ୍ ରବିବାର୍ ବୋଲି ବହୁତ୍ କାମ୍ ଭିଡ଼୍। ଇଟା ଆମର୍ ଆଜ୍ଞା ଜହ୍ନିକେ ଛାଞ୍ଚି ନଉଛନ୍। ଜହ୍ନି ତରକାରୀ କର୍ମି ଆଜକା। ବେଲେ ଇଟା କଢ଼େଇ ବସେଇ କରି ପହେଲା କଡି ପାତଲ୍ଘଣ୍ଟା ଟିକେ କରିନେଲି। କଡି ଆଲୁ ପାତଲ୍ଘଣ୍ଟା ଆମର୍ ଆଜ୍ଞାକର୍ ଫେଭରାଇଟ୍ ଏ। ପହେଲା କଡିକେ ସନ୍ଥଲି ନେଲି। ଆର୍ ରବିବାର୍ ଦିନ ବହୁତ୍ କାମ୍ ଭିଡ଼୍ ହେସି। କଡି ସନ୍ଥଲି ହେଇଗଲା କି ତାର୍ ଉପରେ ପାତଲ୍ଘଣ୍ଟା ଦେଇନେଲି। ମିର୍ଚା ଆମେ କମ୍ ଖାଏସୁଁ ବେଲେ କମ୍ ଲଗାସି, ଆମର୍ ବାବୁ ସବୁ ତୁନ୍ ତରକାରୀ ଖାଏସି କିନି, ବେଲେ ହେଥିର୍ ଲାଗି କମ୍ ଲଗାସି। ପାତଲ୍ଘଣ୍ଟା ଉପରେ ହେଟା ନୁନ୍ ଦେଇନେଲି। ସନ୍ଥଲି ହେଇଗଲା କି ତାର୍ ଉପରେ ସିଝେଇ କରି ଆଘନୁ ଆଲୁ ରଖିଥିଲି, ସେ ଆଲୁକେ ଦେଇନେଲି। ଆଉ ଘାଏ ବାଗିର୍ ସନ୍ଥଲି ହେଇଗଲା। ସନ୍ଥଲି ହେଇ ଘାଏ ବାଗିର୍ ହେଇଦେଲି, ସେଥି ସେଟା ତାର୍ ଉପରେ ପାଏନ୍ ଦେଇନେଲି। ହେଟା ଗୁଟେ ଆଡ଼େ ଭାତ୍ ବସେଇଛେଁ, ଇଆଡ଼େ ଇଟା କଡି ଆଲୁ ପାତଲ୍ଘଣ୍ଟା କରିଛେଁ। ଆଉ ଇଟା ଜହ୍ନିକେ ଆଗରୁ ଆଲୁ ସିଝେଇ କରି ତ ରଖିଥିଲି, ବେଲେ ଇଟା ଜହ୍ନିକେ ସନ୍ଥଲି ନଉଛେଁ ଗୁଟେ ଆଡ଼େ। ଜହ୍ନିଥି ନୁନ୍ ଟିକେ ଦେଇନେଲେ ପାଏନ୍ ତ ବହୁତ୍ ବାହାରସି, ବେଲେ ନୁନ୍ ଟିକେ ଦେଇକରି ହେଟା ଡାବି ନେଲି। ତାପରେ ଜହ୍ନି ସନ୍ଥଲି ହେଇଗଲା କି ତେଲ୍ ଟିକେ ବହୁତ୍ଟେ ଦେଇନେଇଥିଲି ସେଥି ବେଲେ, ସେଥିର୍ ଉପରେ ହଲ୍ଦି, ମିର୍ଚା, ଜିରା ଗୁଣ୍ଡ, ଲେସୁନ୍ ବଟା ସବୁ ସେଥି ଦେଇନେଲି। ଆଉ ସବୁକେ ଘାଏ ସନ୍ଥଲି ହେଇ ଦଉଥିଲି ହେଟା। ଆମର୍ ଛୋଟ୍ଟେ ରନ୍ଧା ଘର୍ ଏ ବେଲେ ସେ ଟିକେ ସର୍ଟକଟ୍ ହେଇଯାସି ଜାଗା। ଇଟା ରବିବାର୍ ବୋଲି ଆଜକା ମାଛ ଅଧା କେଜି ଫେର୍ ରଖ୍ଲି। ପିସ୍ ପିସ୍ କରି କାଟ୍ଲାଟା, ଗୁଟେ ରଖ୍ଲୁ ଯେ ହେଟା ମାଛର୍ ବାସ୍ନା ଶୁନିକରି କୁଆ ପଲେଇ ଆଏଲାନ ପାଖ୍କେ। ବେଲେ ବେସର୍ ଦେଇକରି, ସୁର୍ଷୋ ବେସର୍ ଦେଇକରି ତାୱାଥି ଭାଜୁଛେଁ। ଛାନ୍ଲାଟା ଅଲଗା ଲାଗ୍ସି, ତାୱା ଭଜା ଅଲଗା ଲାଗ୍ସି। ଭାଜ୍ଲାଟା ବହୁତ୍ ଟେଷ୍ଟ ଲାଗ୍ସି। ଆଜକାଲ୍ ସଭେ କାମ୍ ପଟାବାର୍ ଲାଗି ସଭେ ଛାନି ନଉଛନ୍, ଜଲ୍ଦି ଜଲ୍ଦି ହେବା ବୋଲି। ଆମେ ପ୍ରାୟ କରି ସୁର୍ଷୋ ବେସରଟା ଜହ ଖାଏସୁଁ। ଝୋଲ୍ କଲେ ବି ବେସରଟା ଭଲ୍ ଲାଗ୍ସି। ତାୱାଥି ସବୁକେ ଭାଜି ନେଇଛେଁ ଏଟା। ତେଲ୍ ଟିକେ ବହୁତ୍ ଦିଆ ଲାଗ୍ସି ଭଜାଥି। ନାହେଲେ କେନ୍ ଆଡ଼ୁ ଲାଲ୍ ଦିସ୍ବା। ଅଧା କେଜି ଘିନ୍ବ ବେଲେ ବି ସେଥି ମୁଡ଼୍ ଫାଲେ ଦେଇଥିସି। 10 ଖଣକେ 100 ଟଙ୍କା ନେଲା ହେଟା। ପିସେକେ 10 ଟଙ୍କା ଲେଖା ପଡୁଛେ, କେତେ ମହଙ୍ଗା ମାଛ। ଆମର୍ ବାବୁ ନାଇଁ ହେଇତେ ଓ ଏନୁ ପାଖେ ଠିଆ କରି ଏଟା ମତେ ଗୁଟେ ଦିଅ, ଦିଅ ବୋଲି ରଡୁଥେନ। ତାର୍ ବଡ଼୍ ମାଛ ବହୁତ୍ ପ୍ରିୟ। ଫେର୍ ଟିକେ ହେଟା ତେଲ୍ ଦେଇନେଲି, ଆଉ ମାଛ ଭଜା ହେଟା ରେଡି ହେଇଗଲା। ବାଏ।